ଚାଲ, ଆଜି ବନଉଛେଁ କଞ୍ଚା କଦଲୀର ଗୁଟେ ନୂଆ ରେସିପିଟେ। ଇଟା ପୁରା ବିଲକୁଲ ନୂଆ। ଆପଣମାନେ ଭାବୁଛେଁ ଆଗରୁ ଏନ୍ତା କରି ବନେଇକି ନାଇଁ ଖାଇଥିବେ। ପ୍ରାୟତଃ କଦେଲ ଭଜା ଖାଇଥିବେ, ନାଇଁ ତ କଦେଲର କିଛି ଗୁଟେ ତରକାରୀ ବନେଇ ଖାଇଥିବେ, କଦେଲ ଚିପ୍ସ ବନେଇକି ଖାଇଥିବେ, ଯେନ୍ ପତଲା ପତଲା କରି କାଟସନ୍। ଆଜିର୍ ରେସିପିଟା ହଉଛେ ବିଲକୁଲ ୟାର ୟୁନିକ୍ ରେସିପିଟା। ଆପଣମାନେ ଯଦି ଆଗରୁ ଟିକେ ଟ୍ରାଏ କରିଛନ୍, ତାହେଲେ କମେଣ୍ଟ କରି ନିଶ୍ଚୟ କହେବେ। ଆର୍ ଯଦି ଭିଡ଼ିଓଟା ଭଲ୍ ଲାଗଲା, ଚ୍ୟାନେଲରେ ଯେନ୍ମାନେ ନୂଆ ଅଛନ୍, ଚ୍ୟାନେଲକେ ସବସ୍କ୍ରାଇବ୍ କରି ନେଇଯିବେ। ଆର୍ ପାଖେ ଥିବା ବେଲ୍ ଆଇକନ୍କେ ଦବେଇ ଦେବେ, ତାକି ଆପଣମାନଙ୍କୁ ଆଗକେ ମୋର୍ ଭିଡ଼ିଓର ସବୁ ନୋଟିଫିକେସନ୍ ମାନେ ଯିବା। ଆଉ ଯେନ୍ମାନେ ଚ୍ୟାନେଲରେ ମୋର୍ ଆଗରୁ ଅଛନ୍, ସେମାନେ ଖାଲି ଚ୍ୟାନେଲକେ ଲାଇକ୍ କରି, ସେୟାର କରି, ସବସ୍କ୍ରାଇବ୍, ସେୟାର କରି ନେଇଯିବେ। ତ କଦେଲର ଦୁହି ସାଇଡ଼୍କେ ଏନ୍ତି କାଟିନେମା, ଆର୍ ଗୁଟେ ପ୍ରେସର୍ କୁକର୍ରେ ଅଧା ବାକିର୍ ପାଏନ୍ ଦେଇଦେମା, ଯେନ୍ତି କଦେଲ ଏତେ ଏତ୍କି ବୁଡୁଥିବା। ଦେଖିପାରୁଥିବେ କେନ୍ତା ଅଛେ ଯେ। ତାପରେ କଦେଲକେ ଦେଇକରି ଇଟାରେ ଦେଇଦେମା, ଆର୍ ଟିକେ ନୁନ୍ ଦେଇନେମା, ଆର୍ ସ୍ୱାଦ୍ ଅନୁସାରେ ନୁନ୍ ନାଇଁ ଦେବେ, ଅଧା ଦେଇଥିବେ। ଆର୍ ତାପରେ ଇଟାକେ ଢାପି କରିକି ନି ଦୁଇରୁ ତିନିଟା ହୁଇସିଲ୍ ମାରବାର୍ ତକ୍ ଛାଡ଼ିଦେମା। ଯେହେତୁ କଦେଲ ଟିକେ ବଡ଼୍ ଅଛେ ଆଉ ଟିକେ କଞ୍ଚା କଞ୍ଚା ଟାଇପ୍ରଟା, ତ ସେଥିର୍ଲାଗି ସିଝବାର୍ ଲାଗି ଟିକେ ଟାଇମ୍ ଲାଗ୍ବା, ସେଥିର୍ଲାଗି ପ୍ରେସର୍ କୁକର୍ ଦେଇ ନେଇଯିମା। ଆପଣଙ୍କର୍ ପାଖେ ଯଦି ଆଉ ଗୁଟେ ଟାଇପ୍ର ଯେନ୍ କଦେଲ ଟିକେ ସରୁ ସରୁଟା ମିଲ୍ସି, ସେଟା ଯଦି ଅଛେ ବେଲେ ଆପଣମାନେ ସେଟାକେ ସାଧା ବି କୁକ୍ କରିପାରବେ। ଆଉ ଇଟାକେ ଆମେ ଥଣ୍ଡା ହେବାର୍ ଲାଗି ଛାଡ଼ିଦେମା। ଥଣ୍ଡା ହେଇ ସାରିଲା ପରେ ଇତାର୍ ଚୁକା ପୁରା ଆରାମସେ ଉସ୍କି ଯିବା। ଦେଖୁଥିବେ, ମୁଇଁ ଇଟା ପୁରା ଗରମ ଗରମ ଅଛେ, ସେ ଅବସ୍ଥାରେ ଇଟାକେ ଅଲଗଉଛେଁ। ବହୁତ ହି ଗରମ ଅଛେ, ଏନ୍ତିକି ହାତ ହିଁ ଦେଇ ନାଇଁ ହେବାର୍। ତ ଇଟାକେ ଟିକେ ଥଣ୍ଡା କରି ସାରିଲା ପରେ ଏନ୍ତି ଉସ୍କେଇ ନେଇଯିମା। ଆଉ ଦେଖିପାରୁଥିବେ, ଏଇଟା ଗୋଟେ ବହୁତ ବଢ଼ିଆ ରେସିପିଟେ, ଟେଷ୍ଟି ବି ବଢ଼ିଆ ଲାଗ୍ବା। ଏଟାକେ ଟିକେ ଏତେ ହାଫ୍ ହାଫ୍ ଇଞ୍ଚରୁ ଟିକେ ଅଧିକା ଆଉ ଟିକେ ମୁଟା ମୁଟା କରି କାଟବେ। ତାପରେ ଯେନ୍ ରେସିପିଟା ଆମେ ବନାମା, ସେଥିର୍ ଲାଗି ଆମକୁ ଏନ୍ତା କରି ହିଁ କାଟବାର୍କେ ପଡ଼ବା। ତ ଏ ସବୁକେ ହେନ୍ତା କରି କାଟି ନେଇଯିମା। ଦେଖିପାରୁଥିବେ କେନ୍ତି କାଟୁଛେଁ ଯେ, ତାର୍ ଥିକନେସ୍ଟା କେତେ ଅଛେ ଯେ, ମୁଟା ଆଉ ପତଲା କେତେ ରଖା ହଉଛେ ଯେ, ସେ ହିସାବରେ ନା ଆପଣମାନେ କାଟବେ। ବେଶୀ ପତଲା କରିଦେଲେ ଇଟା ଭଲ୍ ନାଇଁ ହୁଏ, ଆଉ ବେଶୀ ମୁଟା କଲେ ବି ଭଲ୍ ନାଇଁ ହୁଏ। ତ ସବୁ କାଟି ଦେଇ ସାରିଲା ପରେ ଇନ ମୁଁ କଢ଼େଇରେ ତେଲ୍ ଗରମ କରି ନେଇଯାଇଥିଲି। ଆଉ ଯେନ୍ ରଖିଥିଲା, ଅଧା ସିଝେଇକି ରଖିଥିଲା କଦେଲକେ, ସେଟାକେ ଇନ ଛାନିଦେମା। ହଁ, ଇନ ଆଉ ଗୁଟେ କଥା ଧ୍ୟାନ ଦେବେ କି କଦେଲକେ ପୁରା କୁକ୍ ନାଇଁ କରିବେ, ପୁରା ନାଇଁ ସିଝାବେ। କଦେଲଟା 50% ସିଝାବେ, ଆଉ 20% ଇ ଗୁଟେ ଫ୍ରାଏରେ ସିଝବା, ଆଉ 30% କେତେବେଲେ ସିଝବା ଯେ ସେଟା ବି ମୁଇଁ ଆଗକେ କହେମି ଭିଡ଼ିଓରେ। ସେଥିର୍ଲାଗି କହେସି ଲାଷ୍ଟ ତକ୍ ଦେଖ ବୋଲିକରି। ତ ଦେଖିପାରୁଥିବେ, 20% ଇଟାକେ କାଁ କର୍ମା ନା ସିଝେଇକିରି, ସରି, ଛାନିକିରି ଧରି ଆନ୍ମା। ଦେଖିପାରୁଥିବେ, ମାତ୍ର ଏତେ ନ ଛାନ୍ମା, ଛାନିକିରି ଇଟାକେ ଏଠାନେ ସବୁ ଯାକର୍ ଦେଇଦେମା। ପୁରା ଟିକେ ଗରମ ଗରମ ଅବସ୍ଥାରେ ଇଟା କରବେ, ତାହିରୁ ଇଟା କିନି ଭଲ୍ ହେବା। ତ ସବୁକେ ମୁଇଁ ସେ ସେମ୍ ପ୍ରୋସେସ୍ରେ ଇନେ ଛାନି ନେଇଯାଉଛେଁ। ଦେଖିପାରୁଥିବେ କେନ୍ତି କରି ସବୁ ଛନା ହେଇଛେ ଯେ, ବେଶୀ କୁକ୍ ନାଇଁ ହେଇକି ବେଶୀ ସିଝି ବି ନାଇଁ ଯାଇ। ତ ଇନେ ମୁଇଁ ସେ ସବୁକେ ଛାନିକିରି ଧରି ଆସ୍ଲିନ। ଦେଖୁନ୍, ଇନେ ସବୁ ଧରି ଆସ୍ଲି। ଏନ୍ତା କରି ଆପଣମାନେ ବି କରବେ। ଆଉ ଏଟାକେ କିନି ଏନ୍ତା ଟିକେ ଟିକେ ଗେପ୍ ଗେପ୍ ଦେଇକରି ଛାଡ଼ି ନେଇଯିବେ। ଆଉ ଏନ୍ତା ଗ୍ଲାସ୍ ହଉ କି ଗିନା ନେଇକିରି ଏନ୍ତା କରି ସେଟାକେ ଦବେଇ ନେବେ। ତ ଇହାଦେ ଜାନଲେ ନା ଏଇଟା ମୁଇଁ କେଁ ରେସିପି ବନଉଛେଁ ଯେ? ଏଇଟା ବନଉଛେଁ କଞ୍ଚା କଦେଲ୍ ଟିକ୍କା, ଯେନ୍ତା କି ଆଲୁର ଟିକ୍କା ବନାସନ୍ ଅଧା ସିଝେଇକିରି, ତ ସେନ୍ତି। ଦେଖିପାରୁଥିବେ କେନ୍ତି ଚେପକେଇ ଦଉଛେଁ ଯେ, ଏନ୍ତା ଚେପକେଇକିରି ପୁରା ପତଲା କରି ନେଇଯିବେ। ତ ସବୁକେ ସେମ୍ ପ୍ରୋସେସ୍ରେ କରବେ। ଆର୍ ଇଟା କଲା ବେଲେ କିନି ଯେତେ ହେବା ହେତେକର୍ ପତଲା କରବେ, ଅତକା ମୁଟା ନାଇଁ କରବେ। ମୁଟା କଲେ କ୍ରିସ୍ପି କୁଡ଼මුଡ଼ା ନାଇଁ ହୁଏ। ତ ଇନେ ମୁଇଁ ଯେତେ କରିଥିଲି ହେ ସବୁକେ ଇନ କରି ସାଇଲିନ। ଆର୍ ତେଲଟା ଇହାନେ ମିଡ଼ିୟମ୍ ଗରମ ଅଛେ, ଇଟାକେ ଇନ ଦେଇକରି ସବୁକେ ଛାନି ନେଇଯିମା। ଦେଖିପାରୁଥିବେ କେନ୍ତି ଛାନି ହେଉଛେ ଯେ, କେତେ ବବଲ୍ ଉଠୁଛେ। ଇ ବବଲ୍ ଯାକର୍ ଯେତେବେଲେ ପୁରା ବନ୍ଦ ହେବା, ହେତେବେଲେ ହିଁ ଯାଇକିରି ଆମର୍ ଇ କଦେଲଟା ଫ୍ରାଏଟା ହେଇଯିବା। ତ ଦେଖୁନ୍, ଇନେ ସବୁ ଏନ୍ତା କରି ଦେଇଦେମା ଛାନିବାର୍ ଲାଗି। ତ ଆର୍ 30% କେତେବେଲେ ସିଝବା? ଇହାଦେ ସିଝବା। 30 ନେ, 30ରୁ 20% ଅଧିକା ସିଝବା। ତ ଦେଖିପାରୁଥିବେ, ଏଇଟା ଭଲ୍ କରି ପୁରା କ୍ରିସ୍ପି ଆଉ କୁଡ଼මුଡ଼ା ହେବାର୍ ତକ୍ ଏଟାକେ ଛାନି ନେମା। ଏଇଟା ହେଲା ନା ଗୋଟେ ବଢ଼ିଆ ୟୁନିକ୍ ନୂଆ ରେସିପିଟେ। ଆପଣମାନେ ଆଗରୁ କେବେ ଟ୍ରାଏ କରିଥିଲେ କାଏଁ ଯେ, ନିହାତି କମେଣ୍ଟ କରିକିନି କହେବେ। ତ ଭଲ୍ ଭାବେ ଏଟାକେ ଦୁହି ପଟୁ ଉଲ୍ଟେ ପୁଲ୍ଟେ କରି ପୁରା କ୍ରିସ୍ପି ଗୋଲ୍ଡେନ୍ ଫ୍ରାଏ ହେବାର୍ ତକ୍ ଛାନିଦେମା। ଦେଖିପାରୁଥିବେ କେତେ ସୁନ୍ଦର ହେଇଗଲାନ। ଦେଖ, ଏଇଟା ପୁରା ବଢ଼ିଆ ସେ ହେଇଗଲାନ, ପୁରା କ୍ରିସ୍ପି ଆଉ କୁଡ଼මුଡ଼ା ହେଇଛେ। ଇ ଷ୍ଟେଜ୍ରେ ହେଇ ସାରିଲେ ଇଟାକେ ଆମେ ସବୁ ଇହାଦେ କାଢ଼ି ନେମା। ଟିକେ ଟିକେ ଆର୍ ବବଲ୍ ଉଠୁଛେ ତାଲି, ଆର୍ ଟିକେ ଇଟା ବବଲ୍ ବନ୍ଦ ହେଇଗଲେ ଇହାଦେ ଆମେ ଇଟାକେ ପୁରା ଫ୍ରାଏ କରି ନେଇଯିମା। ତେଲଟା ଟିକେ ଭଲ୍ କରି ନିଜରେଇ ନେଇଥିବେ। ଆଉ ଏଟାକେ ଦେଖୁନ୍, ଇନେ ସର୍ଭ କରିଦେମା। ଆପଣମାନେ ଚାହିଁଲେ ଇନେ ଦହି, ଅନାର୍, ସେଓ ବୁନ୍ଦି, ଯେନ୍ତା ଆଲୁ ଟିକ୍କି କରସନ୍, ହେନ୍ତା କରି ବି ଖାଇପାରବେ। ନାଇଁ ତ ହେନ୍ତି ବି ଇତାର୍ ଉପରେ ଟିକେ ବିଟ୍ ନୁନ୍ ସର୍ଭ କରିକିରି ଆପଣମାନେ ଏଟାକେ ଗୋଟେ ପ୍ରକାର ଇଭିନିଂ ସ୍ନାକ୍ସ ହିସାବରେ ଖାଇପାରବେ। ତ ଦେଖୁନ୍, ବନିକି ରେଡ଼ି ହେଇଗଲା ଆମର୍ କଦଲୀ ଟିକ୍କା। ଆଉ ଦେଖୁନ୍, ଏତାର୍ ଉପରେ ଟିକେ ବିଟ୍ ନୁନ୍ ଦେଇଦେମା ଆଉ ଏତାକେ ଖାଉନ୍। ଯଦି ଭିଡ଼ିଓଟା ଭଲ୍ ଲାଗଲା, ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରି ନେଇଯିବେ। ରହିଲି, ରାଧେ ରାଧେ। ଦେଖା ହେବା ଆଉ ଗୋଟେ ନୂଆ ଭିଡ଼ିଓରେ।